ଭି ଗାଁକେ ପକ୍କା ରାସ୍ତା ଆର୍ ବ୍ରିଜ୍ ନାଁନେ ଠକି ଦେଇଥିଲା ଆଗ୍ରର୍ ବିଜେଡି ସରକାର। ଗାଁକେ ଏବ୍ ତକର୍ ରାସ୍ତା କି ବ୍ରିଜଟେ ହେଇ ନି ପାରଲା। ଆଘନୁ ଥିବାର ବିଜେଡି ସରକାରକୁ ବାର ବାର ଜନେଇଥିଲେ ଭିଲ୍ ନାଇଁ ଶୁନିଥିଲା ଦୁଃଖ। ଏନ୍ତାଥି ରାସ୍ତା ଆର୍ ବ୍ରିଜ୍ ଲାଗି ମୋହନ ସରକାର ପାସେ ଆଶ ରଖୁଛନ୍ ଗାଁ ଲୁକେ। ନଈ ଦାରଫାଲି ରହିଛେ ଗଣପଦର ଗାଁ। ନା ଅଛେ ରାସ୍ତା, ନା ବ୍ରିଜର ସୁବିଧା। ଗାଁକେ ନାଇଁ ଦେବାର ଝି, ଗାଁର ଝି ନାଇଁ ହେଇ ପାରବାର ବିଦା। ଯିବାର ଆଏବାର ନେ ବନେ ଗୁଲଗୁଲା ନର୍ଲା ବ୍ଲକର ଗଣପଦର ଗାଁ। କଳାହାଣ୍ଡି ଜିଲ୍ଲା ନର୍ଲା ବ୍ଲକ ବାଇଲସିଙ୍ଗା ପଞ୍ଚାୟତର ଗଣପଦର ଗାଁ। ଇ ଗାଁନେ ରହୁଛନ୍ 17 କୁଟୁମ୍। ଗାଁ ପ୍ରେତ ନଈ ତରାନେ ରହିଥିଲା ବେଲକେ ଆଏଜ୍ ଭିଲ୍ ଗାଁକେ ଯିବାର ଲାଗି ନା ରାସ୍ତା ଅଛେ, ନା ବ୍ରିଜର ସୁବିଧା ହେଇଛେ। ଆଘରର୍ ବିଜେଡି ସରକାରକେ ବାର ବାର ରାସ୍ତା ଆର୍ ବ୍ରିଜ ଲାଗି ଦାବି କରିଥିଲେ ଭିଲ୍ କେନ୍ସି ଲାଭ ନାଇଁ ହେଲା। ରାସ୍ତା ବ୍ରିଜ ସମସ୍ୟା ଲାଗି ଗାଁକେ ଲାଗଲେସର୍ ଆସବାରକେ ମନା କରି ଦଉଛନ୍। ଏନ୍ତା କି ଗାଁକେ ଝି ବହୁ ଭିଲ୍ ନାଇଁ ଦେବାର ବୋଲିକିରି କହିଛନ୍ ଲୁକେ। ରାସ୍ତାର ଅସୁବିଧାର କାଜି ନଦୀ ତ ତାଲ ତାଲ ପାନ୍ ହଉଥିଲା, କେତେ କଷ୍ଟେ ହିନ୍ଦେ ସାଇକଲ ନେଲା, ମୋବାଇଲ ନେଲା, ସବୁ କିଛି ନେଲା। ଆର୍ ଖୁବ୍ ଅସୁବିଧା ଅଛୁଁ ଆମ ଗାଁନେ, ଜର୍ ଦୁଃଖ ହେଲେ ମରି ଯାଉଛୁଁ, କେତେ କଥା ହେଇଯାଉଛୁଁ। ବାଟ୍ ନାଇଁ ମିଲୁଛେ, ଘାଟ୍ ମିଲୁଛେ ନେ, ନଦୀର୍ ପାନ୍ କର୍ ନଉଛେ ବୁଆ ଆମକେ। ଆର୍ ମୁଡ଼୍ ହେଲେ କର୍ ବୁଇ ନଉଛତ୍ ନେ, ପାନ୍ ନାଇଁ, ଲୋକ୍ ନାଇଁ ଥିଲା ଲୋକ୍ ଆରୁ କେ। ଖନ୍ଦେ ପିରେ ବୁଇ କର୍ ନଉଛତ୍ ଖଟ୍ ପିରା। ହେଟା ତ ଝି ବହେନ୍ ମନକେ ନୁରଲେ ଘୁନ୍ନା କରୁଛତ୍, ନଦୀ ନେ ଆମେ ଡେଗି ନାଇଁ ପାରୁ ଆର୍ ନେମୁ କେ ନାଲ୍ ଝଲା ବୋଲି କରି କହୁଛତ୍। ପୁଅ ମାଗି ଗଲେ କରି ନାଇଁ ଦଉଛତ୍ କି ଝି ଦେଖି ଆଇଲେ କରି ଆମେ ନାଇଁ ନଉମା ଝୁଲା କେ ବୋଲି କରି। ବର୍ଷା ଦିନ ହେଲେ ତ ଯମ ଯନ୍ତ୍ରଣା ଭୋଗୁଛନ୍ ଗାଁ ଲୋକ୍। ପିଲାଙ୍କର ପାଠପଢ଼ା ଲାଗି ଗଲାବେଲେ ବନେ ଅସୁବିଧା ହେବାର ସାଙ୍ଗେ ଅଘଟଣର ଶିକାର ହେଉଥିବାର ଭିଲ୍ ନଜିରକେ ରହିଛେ। ଦିହେ ଖରାପ ହେଲେ କି ଗର୍ଭବତୀ ମାଙ୍କୁ ବୁହି କରି ନେବାରକେ ପଡୁଛେ। ଇ ନେଇକରି ବାଇଲସିଙ୍ଗା ସରପଞ୍ଚ ଭିଲ୍ ପ୍ରଶାସନ ପାସେ ଦାବି ରଖିଛନ୍। ଗାଁ ଲୋକଙ୍କର ସୁବିଧା ଲାଗି ବ୍ରିଜ ଆର୍ ରାସ୍ତା ବନାବା ଲାଗି ଦାବି ହଉଛେ। ଇଟା ଗଲା ତ ଝି ବହେନ୍ ତ ନାଇଁ ଦଉଁ ବୋଲତେ, ରୋଡ ରାସ୍ତା ନହେଲା ଗାଁନେ ଦେବେ କେ, ନେବେ କେ? ନାଇଁ ନେ, ଜାନଲ। ଝି ମାଗି ଗଲେ, ବୋହୂ ମାଗି ଗଲେ ବୋଲୁଛେ, ତମର ଗାଁନେ ରୋଡ ନାଇଁ, ରାସ୍ତା ନାଇଁ ବୋଲୁଛେ। ଆମକେ ପୋଲ୍ ପୁଲିଆ ଗୁଟେ ମିଲୁ। ଇ ନଦୀ ନାଲିଆ ଏନ୍ତା ସବୁବେଲକେ ଏନ୍ତା ହେଇଛେ, ଆମେ କେତେ ମରି ହଜି ଯାଉଛୁ ଆଜ୍ଞା। ଥିଲା 24 ବର୍ଷ ହେଲା ଭୋଟ ଦେଲୁ, ଆମକେ କାଁ କିଛି ନାଇଁ କଲା। ଆଜି ଇଟା ନୂଆ ସରକାର ହେଇଛେ ଯେ, ଇ ନୂଆ ସରକାର ଆମକେ କେନ୍ ସୁବିଧା ଗୁଟେ ଦେତା ବୋଲେ ଭଲ୍ ହେତା ବୋଲିକରି ଆମେ ଇଟା ରୋଡ ରାସ୍ତା ଗୁଟେ ଆମେ ମାଗୁଛୁଁ। ବନ୍ଧୁ ଗଲା ନାଇଁ ନେ, ମଲେ ହଜଲେ ବି ବନ୍ଧୁ ବି ନାଇଁ, ରୁଷାନ ପାନ୍ ଗଲା ନାଇଁ ମିଲୁଛେ। ଆରୁ ଆମକେ ଇ ରୋଡ ରାସ୍ତା ଗୁଟେ ହଉ, ବ୍ରିଜ ଗୁଟେ ହଉ, ନଲକୁଆଁ ଗୁଟେ ହଉ। ଆଗେ ସେ ସରକାର ଗୁଟକେ କହିଥିନୁ, ସେ ସରକାର ତ ନାଇଁ ବୁଝଲା ଆମର୍ କଥା। ତମେ ନୂଆ ସରକାର ହେଇଛ, ଆମର୍ କଥା ଟିକେ ବୁଝ, ଆମର୍ କଥା ଟିକେ ମାନ। ଆଜ୍ଞା, ଆପଣ ତ ଆଗରୁ ବହୁତ ଆମେ ଖୁବ୍ ପରିସ୍ଥିତିରେ ଗୁଲଗୁଲାରେ ଆମେ ଆସା ଯା କରୁଥିନୁ। ଏବେ ବ୍ରିଜ୍ ହେବା ହେବା ବୋଲୁଛନ୍ ତ ଦେଖୁଁ କେନ୍ତା ହଉଛେ ଯେ, ହେବାର ସମ୍ଭାବନା ଅଛେ। ନଦୀର୍ କାଜେ ଦେଖ, ପିଲା ଛୁଆ ପଢ଼ି ନାଇଁ ପାରୁଛନ୍ ଏକରେ। ଏକରେ କେନ୍ ଗାଁ ଲୋକ୍ ଗୁଟେ ଆସୁ ଯାଉଛନ୍ ବୋଲେ ଆଗ ଗାଁକେ ବାଖ ନୁକୁଛନ୍। ହେଥିର୍ କିନା ଇ ପରିସ୍ଥିତିରେ ନିଜକେ ବି ଲଜ୍ଜା ଟିକେ ଲାଗି ଯାଉଛେ। ଝି ନାଇଁ ଦେବାନ୍, ପିଲାମାନେ ବି ହେନ୍ତି ବାଙ୍ଗରା ହେଇକରି ବୁଲୁଛନ୍। ଯେନ୍ ଗାଁ ମାଇ ଗଲେ ନଏଦ୍ ଅଛେ, ଘାଟ୍ ଅଛେ, ସେ ଗାଁରେ ରାସ୍ତା ନାଇଁ ନା, ନାଇଁ ଦଉଁ ଏନ୍ତା କହୁଛନ୍। ଏବ୍ ତକ୍ ରାସ୍ତା କି ବ୍ରିଜ ନାଇଁ ହେଇପାରି। ଯେନ୍ ଆଘରର୍ 25 ବଛରର୍ ସରକାର ଗାଁ ଲୋକକୁ ଖାଲି ଠକି ଚାଲିଥିଲା, ଇହାଦେ ନୂଆ ସରକାର ଦୁଃଖ ବୁଝବେ ଆର୍ ରାସ୍ତା ବ୍ରିଜ ବନାବେ ବୋଲିକିରି ଆଶ ରଖିଛନ୍। କଳାହାଣ୍ଡି ଜିଲ୍ଲା ନର୍ଲା ଗଣପଦରନୁ ଭାରତ ବିଶି, ନୀଳକଣ୍ଠ ବେହେରାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।